ତାକର ଘରର ଲୋକ ହେ, ଗୁମା ତଲେ ନି ପଇଛେ ଲାଲ ଗାମଛା। ହଏ ଗୋ, ଆମର ଘରର କଥା ଜାନଲେ ତମେ କାଣା ପାଇବ? ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। ଇ କହିବ ବୁଝାଇ ଆହେ ଭାବଗ୍ରାହୀ। ଆହା। ନ କହି ପାରିଲେ ତୋର ମହତ ଗଲା। ଆଗ ନ କହି ପାରିଲେ ତୋର ମହତ ଗଲା ବା। ଆଜି ଇଜ୍ଜତ ମହତ ସବୁ ଯିବା ନା ଗୋ ମରଣ। ବାବୁରେ, ମୋର ଘରର କଥା ନେଇ କହି ପାରଲେ ମୋର ମହତ ଯାଉଛେ। ଯିବାନି। ଆର୍ କଲାକାର ବାଙ୍କ ଚୁଲିଆ। କଥା ଗୁଟେ ଆଜି ମୋର ମନେ ପଡ଼ିଲା। କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। କଲାକାର ବାଙ୍କ ଚୁଲିଆ ଗୋ, କଲାକାର ବାଙ୍କ ଚୁଲିଆ। ଆଗ ଯଶୋଦା ଗୋ ତୁମର ମାତା। କହିଦେବ ମୋରି କଥାଟା ଗୋ, କହିଦେବ ମୋରି କଥାଟା। ଯଶୋଦା ଗୋ ତୁମର ମାତା। କହିଦେବ ଇ କଥାଟା ବା, କହିଦେବ ମୋରି କଥାଟା। କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା। କଲାକାର ବାଙ୍କ ଚୁଲିଆ ଗୋ, କଲାକାର ବାଙ୍କ ଚୁଲିଆ। ବାବୁ ଗୋ, ସମସ୍ତେ କହେସନ୍ କୃଷ୍ଣଚନ୍ଦ୍ର ଭଗବାନର ଦୁଇଟା ମା, ଦୁଇଟା ବୁଆ, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। ନାଇଁ କହେସନ୍? ହଏ ଗୋ, ଦେବକୀ କହେସନ୍। ତାକର ମା ତ ହଉଛେ ଦେବକୀ। ଆଗର ତୁମର ମାମୁ ନା କାଣା ଜାନିଛ? ମୋର୍ ମାମୁର୍ ନାଁ କଂସ। କଂସ, ଓଏ କଂସ। ମାମୁ ଗୋ, ଆଗ ଦେବକୀ ଠାନୁ ହେଲା ଜନମ। କୃଷ୍ଣଚନ୍ଦ୍ର ତୁମରି ନାମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। ଦେବକୀ ନୁ ହେଲୁ ଜନମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। କଂସ ବଲି ଅଟେ ମାମୁ ତୁମର, କଂସ ବଲି ଅଟେ ମାମୁ ତୁମର ଗୋ, କଲା କାନୁ ନଟ ନାଗର ଗୋ, କଲା କାନୁ ନଟ ନାଗର। ମାମୁ, ଇତାକର ମା ଆର୍ ଇତାକର ମାମୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍ କି ନି? ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଠିକ୍ କଥା। ହେଲେ ତାକର ମାମୁ କଂସ, ତାକର ମାମୁ କଂସ ତ ଜାନିଛୁ, କାଁ ହେଲା ଯେ ଅସୁର ବୋଲି ନାଁ ପାଇଲେ? କାରଣଟା ହଉଛେ ପଦେ। ତାକର ମାମୁ କଂସ କାଁ ହେଲା ଯେ ଅସୁର ହେଲେ, ଆର୍ ତାକର ମା କାଁ ହେଲା ଯେ ଅସୁର ନାଇଁ ହେଲେ? ଯଦି ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଦୁହି ଲୋକ ତ ଅସୁର ହେଇଥିବେ, ଅସୁର ଅସୁର। ସେଥିଲାଗି ମାମୁ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, ଇ କଥାଟା କହିଦେବେ ମତେ ନି କାଁ? ଆଗ କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ, ଆହେ ବାପା। କୃଷ୍ଣଚନ୍ଦ୍ର ଭଗବାନ ବଲମି। ଆଚ୍ଛା। ଆର୍ ବିଶ୍ୱାସ କରମି। ନା ହେଲେ ବିଶ୍ୱାସ ନାଇଁ। କାଣା କେ ମାମୁ ମାମୁ ବୋଲୁଛେ କଂସ କେ, ସେ ତ ଗୁଟେ ଅସୁରଟେ। ତୁମେ ବି ଅସୁରଟେ କାଁ କହ ତ? ତୁମେ ବି ତ ଅସୁର ହେଇଥିବ। ମୁଇଁ କାହିଁ ଯେ ଅସୁର ହେଇଥିବି? ହଁ, ତୁମର ମାମୁ ଅସୁର ହେଲା। ଯଦି ତୁମର ମାମୁ ଅସୁର ହେଲା, ତୁମେ ଅସୁର ନାଇଁ ହେଲ, ତୁମର ମା ତ ଅସୁର ନାଇଁ ହେବାର କଥା। ଯେହେତୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍। ତାରପରେ କୃଷ୍ଣଚନ୍ଦ୍ର ଭଗବାନ ବୋଲମି। ଆଚ୍ଛା, ଏଇ କଥା କହିଦେଲେ ତମେ ମୋର ମାଇ ପାଖକେ ଯିବ? ଇ କଥା କହିଦେଲେ ଯିମି, ମନକେ ଲାଗଲେ ଯିମି, ନାଇଁ ବି ଯା ତ, ହେଟା କାଁ ଲେଖା ହେଇଛି ନା କନ ନା? ସତେ? କହିଦେଲେ ଯିବ? କହିଦେଲେ ଯିମି। ହଁ ଗୋ, ଶୁଣ ଶୁଣ ଦୂତୀ, ଶୁଣ ମୋର ବଚନ, ଯା କହ କହୁଅଛି ପୁରାଣ ପ୍ରମାଣ, ଶୁଣ ମୋର ଗୋ ବଚନ ଗୋ। ଆଗୋ ଶୁଣ ଶୁଣ ଦୂତୀ, ମୋ କହିବା ଗିର, ଯାହା ପଚାରିଲେ ପ୍ରମାଣ ଦେଉଛି, ଶୁଣ ମୋର ଦୂତିକା ସହି ଗୋ। ଆଗୋ ଏକ ଦିନେ ଇନ୍ଦୁ ଶୁଦ୍ଧ ସ୍ନାନ ସାରି ଦୂରେ ଯେ ଯମୁନା କୂଳେ ଗୋ। ଏକ ଦିନେ ଇନ୍ଦୁମତୀ ମୋର ଆଈ ଗଲେ ସୁଦର୍ଶନ କରି ଗୋ। ତାଙ୍କ ଯୁବା ଯୌବନ ରୂପ ଗୁଣ ଦେଖି। ବାବୁ, ଦିନେ ମୋର ଇନ୍ଦୁମତୀ ମୋର ଆଈ କାଣା କରିଥିଲେ? କାଣା କରିଥିଲେ? ସୁଦର୍ଶନ ପାଇଁ ଯମୁନାକେ ଯାଇଥିଲେ। ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା ହେଇଛେ? କାଣା ଗୋ ବାବୁ? ଆଗୋ ସେହି ସମୟରେ ଦୁର୍ମିଳା ଅସୁର ଦେଖି ଆଈକୁ ଯେ ମୋର ଗୋ। ପଛେ ପଛେ ତାକୁ ଗୁଡ଼େଇ ଧଇଲା, ତାକ ଯେ ସଙ୍ଗମ କଲା ଯେ। ଯେତେବେଳେ ସେ ଦୁର୍ମିଳା ଅସୁର ମୋର ଆଈକେ ଦୁଷ୍କର୍ମ କଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତା ଗର୍ଭରେ ସେଇ ଦୁର୍ମିଳା ଅସୁରର ଅଂଶଟା ରହିଗଲା। ହଏ, ହଏ। ତ ମୋର ଆଈ କାଣା କହିଥିଲେ? କାଣା ଗୋ ବାବୁ? ଆଜି ତୁଇ ଦୁଷ୍କର୍ମ କରିଛୁ। ଆରେ ଏଇ ଗର୍ଭରେ ଯେନ୍ ତୋର ସନ୍ତାନ ବଢୁଛେ, ମୁଇଁ ତତେ ଶାପ ଦେଇକରି କିଛି ଲାଭ ନାହିଁ। ଆଚ୍ଛା, ଆଚ୍ଛା। ଏହି ସନ୍ତାନ ତତେ ଦିନେ ମା। ହେନ୍ତା କାଁ? କାଣା କରିଥିଲେ? କାଣା ଗୋ ବାବୁ? ଏହି ସନ୍ତାନ ଦିନେ ତତେ ମାରବା ବୋଲି ଦୁର୍ମିଳା ଅସୁରକେ ଦେଇଥିଲେ। ଆହା। ଆଗୋ ସେହି ଦୁର୍ମିଳାର ଅଟେ ଯେ କୁମର, ଅଟେ ସେ କଂସ ରାଜନ ଗୋ। ହରିବଂଶରେ ଯେ ଅଛଇ ପ୍ରମାଣ, ଏ କଥା ମିଛ ନୁହଇ ଗୋ। ତେଣୁକରି ଦୁର୍ମିଳା ଅସୁର ତ ତାହା ଗର୍ଭରୁ କଂସ ରାଜା। ହେନ୍ତା କେଁ? ହଁ, ସେଥିର୍ଲାଗି ସେଇ ରାକ୍ଷସ ରୂପରେ ଜନ୍ମ ହେଲା। ଆର୍ ମୋର୍ ମା ମନୁଷ୍ୟ ରୂପରେ ଜନ୍ମ ହେଲା। ଓ, ହେନ୍ତା କେଁ? ସେଥିର୍ଲାଗି ମୁଇଁ ତାକର ଅଂଶର ଗର୍ଭରେ ମନୁଷ୍ୟ ରୂପରେ। ମାମୁ, ଶୁନଲୁ? ଏ ମା, ମୁଇଁ ବି ଶୁନଲି। ମୁଇଁ ଏନ୍ତା ହେସି ବୋଲି ନାଇଁ ଜାନେ ମା। ନାଇଁ ଜାନବା? ତାହେଲେ ତମେ ଯାଅସନି? ନାଇଁ ବା, ମୁଇଁ ନାଇଁ ଯାଇପାରେ। କାହେଲେ ଯେ ନାଇଁ ଯାଇପାର? ନାଇଁ ବା, ତମକୁ ମୁଡ଼ିଆ ମାରୁଛେ, ମୁଇଁ ନାଇଁ ଯାଇପାରେ। ମୋର୍ ଛୁଆ ପିଲାର ଘର ଦେଖୁଛୁ, ଛୋଟ ଛୋଟ ଛୁଆ, ମୁଇଁ ଯାଇପାରମି କାଁ? ଆହା। ଆଚ୍ଛା। ହଏ। କାଁ ହେଲା ଯେ ନାଇଁ ଯାଇପାରେ? ବିଲକୁଲ, ବିଲକୁଲ ନାଇଁ ଯାଇପାରେ। କାଁ ବୋଲୁଛ କହ? କାଁ ବୋଲୁଛ କହ? ବାବୁରେ, ଦେଖ ତ ଦୂତୀ ସଜନୀର କେତେ ତାକୁ ଟାଣ ହେଉଛନ୍। ହଏ ଗୋ, ମୋର୍ ମନକେ ଲାଗଲା ଯିମି, ନାହେଲେ ବି ନାଇଁ ଯା। ନିଜ କହଲେ ଯେ ଯିବ। ତାର୍ କାଣା କହଲେ ଯେ ମୁଇଁ ତ ନାଇଁ ଯା ବୋଲୁଛେ। ନାଇଁ ଯା। ଇଥିର୍ ଲାଗି କହେସନ୍ ବାବୁ। ଅନ୍ଧ କହୁଅଛି ଦିଅ ଦର୍ପଣ, ବାଘ ଆଗେ ଛେଲି କରୁଛି ଟାଣ, ଆଉ ବେଶ୍ୟା ବୋଲାଉଛି ସତୀ, ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ, ରମ୍ଭା କି ପାଇବ ପତି, ଦୂତୀ ଲୋ, ତୁ କହୁଁ ଜାଣିବୁ ରୀତି। ଶୁନଲୁ? ମା ଗୋ, କେନ୍ତା କଥା ମାନେ କହୁଛେ, ମୁଇଁ ପରା କିଛି ନାଇଁ ଜାନେ। ହାଁ? ଆମର ଗୋପପୁରେ ମୋର୍ ମିତାନ ବୟସ୍କର ଲୋକ୍, ମୋର୍ ମିତାନ ବୁଢ଼ୀ ଲୋକ୍ କିଏ ନାଇଁ ଥିବେ, ଯେନ୍ କଥା ଜାଣା ହେଲେ ବି ମତେ ପଚରା ଉଚରା କରଛନ୍, ମୁଇଁ ପରା କିଛି ନାଇଁ ଜାନେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଗ ଶୁଆ ପଞ୍ଜରୀରେ କଲା କଟା, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଆଚ୍ଛା। ତ ବାବୁରେ, ଏଥିରେ କାଣା କହେସନ୍ ଜାନଛ? କାଣା ଅଛେ? ଆଏଁ? ହଁ। କାଣା କହେମା କା ଜାନଛ ତ? ହେଥିର୍ ଲାଗି ମୁଇଁ କହେସି। ସ୍ତ୍ରୀକୁ ନ ଯିବୁ ପରତେ। ପିଟିବ ଛିଡ଼ିବା ପର୍ଯ୍ୟନ୍ତେ। ହଁ। ଯଦି କରବା ଉକୁର ବୁକୁର। ତୁ ତାବୁ 10 ଫୁଟ କୁକୁର। ହେତି ଲାଗି କଥାରେ ଆର୍ ବି ଯଦି କରବା କୁଇଁ କାଇଁ। କଚଡ଼ି ଶୁଖା। ଉଲ୍ଟିଆ ଗା କେରୁଆଲ ଖୁଆ। ହେଁ? ମୁଇଁ କାଁ, ମୁଇଁ ତ ନାଇଁ ଯାଇପାରେ ବଇଲି ଗୋ। ହେତରା କାଁ କର? ଯା, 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 ଯା। ହେତି ଲାଗି କଥାରେ କହେସନ୍ ମାମୁଁ, ହେଁ? କାଁ ବୋଲସନ୍ ଜାନଛୁ? ତୋର ଘରେ ଭନ ଭନ ବାହାରେ ଝୁଟି, ତୋର ଘରେ ଭନ ଭନ ବାହାରେ ଝୁଟି, ଆଗ ଡବା ପଜମେଲା, ଆର୍ ବାରି ବାଟୁ ଚୁର ସମିଗଲେ ନ ସିଂହ ଦ୍ୱାର ଦଉଛେ ତାଲା। ଏ ମା, ତୋର ପଞ୍ଝା ଦେଖେଇ ଦେ ତ। ଆଁ? ଆଗ ଫେରି ଯା ରେ ନାଗର, ତୋର ତ ଜାତି କୁଲ ନାଇଁ ବନ ଶଙ୍କର, ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ, ଫେରି ଯା ରେ ନାଗର, ଏ ମୋର ଫେରି ଯା ରେ ନାଗର। ଆମେ ନାଇଁ ଫେରୁ ଗୋ। କାହିଁ ଯିମି ଗୋ, କାହିଁ ଯିମି? ଦେଖ ତ କେନ୍ତା ଡରଉଛେ ଦେଖ ରେ, ଆଉ ତୋର ମାମୁଁ କେ। ହାଁ? ମା ଗୋ, କାଁ ହେଲା, ମାଇକିନା ଟୁକେଲ ବୋଲି ଟିକେ ଘୁଚିକିରି ରହୁଛୁ। ଯେ ମାମୁଁ ଗୋ, ଇତାର ଗାଁ ଇଜ୍ଜତ ମହତ ଅଛେ ଗୋ? ଇତାର ଇଜ୍ଜତ ମହତ ଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହେତା, ମତେ ଭୁଲତେ ସୁରତେ କିରି ଲାଞ୍ଚ ଖୁଚ ଦେଇକିରି କହେତା। ଯିବ କିରି କହ, ଯିବ କିରି କହ। ଆଁ? ମାମୁଁ ଗୋ, ଆଗ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ। ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ମାମୁଁ ଗୋ, କାଁଥି ଲାଗି ଇ କଥା କହେବାର୍ କେ ପଡୁଛି ଜାନିଛୁ? କାଁ ହେଲା ଯେ? ଆମର ଗାଁ ମା ଲୁକେ କେତେ ଲୋକ୍ ଜାନିଥିବେ, କେନ୍ ଆଜ୍ଞା ମାନେ ଜାନିଥିବେ, ନାଇଁ ଜାନିଥିବେ, ବଡ଼ ଭାଗି ତ ସମସ୍ତେ ଜାନିଛନ୍। ହଁ। ହେଲେ କାଁଥି ଲାଗି କହୁଛି ଜାନିଛୁ? କାଁଥି ଲାଗି? ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ହଏ ଗୋ, ମୁଇଁ ମଥୁରାରେ ଜନ୍ମ ହୁଏ କି ଗୋପପୁରରେ ଜନ୍ମ ହୁଏ, ତମର କାଁ ଗଲା? ମୋର କାଁ ଗଲା? ମୋର କାଁ ଗଲା? କାଁ ଗଲା ଯେ ନାଇଁ କହେବ, ନାଇଁ ଶୁନବ ହେ ଦେ। ନା ଗୋ ମାମୁଁ। ହଏ। ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଏ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଆର୍ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। କାଁ ବୋଲଛ? ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ବୁଆ, ଇତାର କାଁ ଇଜ୍ଜତ ମହତ ଅଛେ ବଛେ। ଆଁ? ବୁଆ ଗୋ, ଯୁଡ଼େ ତାର ବୁଆ, ଯୁଡ଼େ ତାର ମା। ହଁ, ହଁ। ହେଟା ଗୁଟେ ଯଦି ମରି ମୁରା ଗଲେ, ହଁ, ହଁ। ଆର୍ ସାରେ ରହେବେ। ଓହୋ। ଆର୍ ସାରେ ରହେବେ। ହେଁ? ନସାର ମା ବୁଆ ଥିଲା, ଥିଲା ଦୁଃଖ ଦାଦରେ ପଡୁଛେ ଗୋ ନାନା। ହେଁ? ସକାଲ ପାଇଲେ ତ, ଆଗୋ ଏ ନନା, ପାନି ଟିକେ ଦେବୁ, ଆଗୋ ଖୁଡ଼ି, କ୍ଷୀର ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉଛେ ମା ପର ବିନ ମହତିଆ। ଆର୍ ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ? ଏ ମା, କାଁ କରବୁ, ଟିକେ ପିଲାକେ ବସରା ହେଇଯାଇଛି। ଓ, ମାଗି ଖିଆଟା ବୋଲବି। ଏ, କେନ୍ତା ବୋଲେ, ଦୁଇଟା, ତିନିଟା, ଚାରିଟା ହେଇଗଲେ କି ମା? ଆଗୋ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଏ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ତୋର ତ ଜାତି କୁଲ ନାହିଁ ବଂଶ କର, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ସଖା, ସଖା, ଏ ବାବୁ, କାଣା ହେଇଛେ ଜାଣିଛ? କାଣା ହେଇଛେ? ଇଟା ଆମର ଦୂତୀ ସଜନୀ ଭଳିଆ ମତେ ତ ବିଲକୁଲ ନାଇଁ ଲାଗବାର। ମୁଇଁ ବି ତ ଟିକେ ଡାଉଟ ଅଛେ। ତାକର ଆଦି ଅନ୍ତ କିଛି ଭେଟ ନି ମିଲବାର। ମା, ଦୂତୀ ଭଳିଆ ନାଇଁ ଲାଗବାର। ତାର ଗୁଡ଼ କାହେଁ, ତାର ମୂଳ କାହେଁ, ତାର ହାତ। ତମର ଆଖି କାଁ ଚୁଆ ହେଇଛେ କାଁ, ଚିହ୍ନି ନାଇଁ ପାରବାର? ବାବୁରେ, ମୁଇଁ ଭାଲ ଚିହ୍ନି ନାଇଁ ପାରୁଥିବି, ମତେ ଗୁଟେ ନଜର ଲାଗି ଯାଇଛେ। ତୁଇ ଭାଲ ତ ଚିହ୍ନି ପାରୁଥିବୁ, ଦେଖ ତ। ମୁଇଁ ତ ପଛ ଆଡ଼େ ଗଲେ ଯେ ଚିହ୍ନି ପାରମି। ଏଟା ଗୁଡ଼ା କେନ୍ଟା ମୂର୍ତ୍ତି ସମାନ ଲାଗୁଛେ। ଯେ କାଁ ତମେ ଡାଉଟ କାଣା କରଛ କାଁ? ଆମେ ଗୁଟେ ପଚରାମୁ ପ୍ରଶ୍ନ ସେ। ଆମେ ଗୁଟେ କଥାଟେ ପଚରାମୁ ବୋଲୁଛୁ, ପ୍ରଶ୍ନ ନାଇଁ ପଚରାମୁ ଗୋ, ପ୍ରଶ୍ନ ନାଇଁ ପଚରାମୁ। ଆଚ୍ଛା, କାଁ ବୋଲି ପଚରାବ? କଥାଟେ ପଚରାମୁ। ମତେ କାଁ କଥା ପଚରାବ? କାଁ କଥାଟେ ଜାଣିଛ? କହ ତ। ଆମେ ଯେନ୍ଟା ବି ପଚରାମୁ, ଯଦି ଆମର ଦୂତୀ ସୈନିକ ତ ଜାଣିଥିବେ। ଏ ବାବୁ, ଉଠ ରେ, ପଲା ମା ଉଠ। ଏ ବାବୁ, ଏ ବା, ମଦନ ଉଠ। ଆ ପଲା ମା, ନାଇଁ ହୁଏ ନୁ ଆର୍। ହଏ। ଦେଖଲୁ ବାବୁ, କଥା କାଣା ଅଛି? ଇନେ ପାଣିକେ ପାଣି, ଗୁରସକେ ଗୁରସ ବାରି ହେଇ ଯାଏସି। ହଁ ଯେ, କାଁ ହେଲା ପଚର ତ, କାଣା ପଚରୁଛ? ଯଦି ଖାଣ୍ଟି ଗୁରସ ତମେ ଆଇଥିତ, ବାବୁରେ, ନେଇ ଉପଲି। ଯେ ପଚର ତ, କାଣା ପଚରଉଛ ଯେ ପହେଲା? ଆଗ ଶୁଣ ଗୋ ଦୂତୀକ ଧନ, ଆରେ କହିଦେବ ମତେ ସେଥି କାରଣ ଗୋ। ଆଗ ଶୁଣ ଗୋ ଦୂତୀକ ଧନ। ଦୂତୀ କୃଷ୍ଣ ରାସ ଲୀଳା କାରଣ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତୀ କାଁ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତୀ କାଁ ଗୋ, ଦୂତୀ କାଁ ଗୋ। ଆଗୋ ଦୂତୀ, କାଣା ହେଇଛେ ଜାଣିଛ? କାଣା ଗୋ ବା? ଆଗ କେଉଁ କୁଞ୍ଜରେ ସେ ଜାଣ, ରାସଲୀଳା ଭିଆଇଲେ ମୋର୍ ଧନ ଗୋ। କେଉଁ କୁଞ୍ଜରେ ଗୋ ଜାଣ, ରାସଲୀଳା ଭିଆଇଲେ ମୋର୍ ଧନ ଗୋ। ଏହା ଜାଣିଛ? କାଣା ଗୋ? ସଜନୀ ଗୋ, ଆର୍ ପୁରାଣେ ଥିବା ପ୍ରମାଣ। ଆଗୋ ପୁରାଣେ ଥିବା ପ୍ରମାଣ। ଗୋଟି ଗୋଟି କରି କହ ବହନା ଗୋ। ସଭେ ଶୁନିବେ ମୋର୍ ସନ୍ତ ଜନ ଗୁଟିକେ ଗୋ। ସଭେ ଶୁନିବେ ମା ବହେନ ଗୁଟିକା ଗୋ, ଗୁଟିକା ଗୋ। ସଜନୀ, ଉଏ, ଉଏ। ଯଦି ସେହି ଆମର ଦୂତୀ ସଜନୀ ଆଇଥିବ, ଆର୍ ତମେ ପ୍ରକୃତ ସେହି ଦୂତୀ ସଜନୀ, ତ କେଉଁ କୁଞ୍ଜରେ ରାଧା ସେଇ ଦୂତୀ ସଜନୀ ଆରୁ କୃଷ୍ଣଙ୍କରି ତାଙ୍କର ରାସଲୀଳା କରିଥିଲେ, ଏଇ କଥାଟି ବୁଝେଇ କହିଦେବ। ମାମୁଁ, ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ମତେ ବି। ଇ ବିଚରା ଦେଖ ତ, ଇଟା ଗୁଡ଼ର ଫାସ୍ ମେ କେନ୍ ନଉଛନ୍ ଯେ? ଆଁ? ବାବୁ। ହଁ, ଗୁଡ଼ର ଫାସ୍ ମେ କେନ୍? ଆଗ କହେଲେ ତ ବିଶ୍ୱାସ କରମୁ। ଯାର ଇଜ୍ଜତ ନାଇଁ, ମହତ୍ ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର ମାନେ ଏନ୍ତା ପାଞ୍ଚ ଲୁକେ ଆସିକିରି କହେସନ୍। ଆର୍ ଯାର ଇଜ୍ଜତ ମହତ୍ ଥିସି, ଏନ୍ତା ପାଞ୍ଚ ଲୁକେ ପର୍ସନାଲ ମ୍ୟାଟର ଆସିକିରି କହେସନ୍? ପିଲାର ଇଜ୍ଜତ ତ ମତେ ଦେଇ ଦେଇଛେ ଭିତରେ। ହେତି ଲାଗି ମୁଇଁ ନାଇଁ କହୁଛେ। ଠିକ୍ କଥା, ଦୂତୀ କୃଷ୍ଣ ରାସ କହିମି। କେନ୍ ତିଥି, କେନ୍ ବାର, କେନ୍ ଦିନ ଥିଲା, ସବୁ କହିମି। ହେଲେ ରାଧା ନିକା ନାଇଁ ଯାଏ, ମୁଇଁ ତୁମର ଠାନେ ରହିମି। ତୁମର ଠାନେ ରହିମି। ବୁଆ, ତୁଇ କେଭନୁ ରେ ବୁଆ? ଦେଖୁଥିବୁ କାଏଁ? ନାଇଁ, ନାଇଁ, କେଭନୁ ଇଟା? ମାମୁଁ, କାଁ ବୋଲଛୁ କହ? କାଁ କରି ରାଧା ନିକେ ମୁଇଁ ଯାଉଥିମି? ମୁଇଁ ତ ତମର ଠାନେ ରହିମି, ପାଞ୍ଚ ଲୁକ୍ ଜାନଲେ ଆମର ଗାଁ ମାରେ। ଆଇ କିନି କନ ନା? ଯେ ମାମୁଁ, ମନ ଧ୍ୟାନ ଦେଇକରି ଶୁଣୁଥ ବୋଲ। ଇଟା କେଭନୁ ଏନ୍ତା କରିଦେଲୁ? ମାମୁଁ ଗୋ, ହେ ବୋ, ତୁଇ ମତେ ବି ଏଇଟା ହରିବଂଶ ଗ୍ରନ୍ଥର କଥା। ଆଗୋ ମରନ ହରିଆ, ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, କାଥି ଲାଗି କହୁଛି ଜାଣିଛୁ? ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ତିଟେ କେନ୍ତା କରିଥିଲେ ଜାଣିଛ? ଆଗ ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ, ଭାନୁର ସୁତା ମାମୁଁ, ଦିନଟେ କାଣା ହେଇଛି ଜାନିଛ? ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ସେ ବଇଁଶୀ ସ୍ୱନ ଶୁନିକିରି ରାଧା ସହି ନାଇଁ ପାରଲେ। ଯେତେବେଲେ ସହି ନାଇଁ ପାରଲେ, କାଣା ଚିନ୍ତା କଲେ ସେ ରାଧା ଜାନିଛ? ଆଗୋ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ଇ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ରମଣ କରିଲ ମତେ, ରମଣ କରିଲ ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏତେ ଲାଜ ଲାଗୁଛି ନି? ହେଇଟା ହରିବଂଶ ଗ୍ରନ୍ଥର କଥା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ଯେତେବେଲେ କୁଞ୍ଜବନରେ ଦୂତୀ କୃଷ୍ଣ ରାସ ହେଇଥିଲା, ମାମୁଁ, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା? ମାମୁଁ, ଧ୍ୟାନ ଦଉଥା। ଆଗୋ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ଇ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ଶରତ ମୋ ଗର୍ଭେ ପଡ଼ିଲା ଗୋ, କଲ୍ୟାଣକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ। ଚାନାଲ ଲେଖା ଗୋ, ଚାନାଲ ଲେଖା। ଆଗୋ ଖଲିଆକରର ବାପା। ଏ ବୁଆ, ତୁଇ କଲିଆକାରର ବୁଆ। ହଏ, କଲିଆକାରର ବୁଆ। କାଲ ମୁହାଁ ତ ଖଲିଆକାରର ବୁଆ ବଇନି। କଲିଆଟା ଯେ ଲଡ଼କି ହେଇଛେ। ହଏ, ହଏ। ମାମୁଁ ଗୋ, ହେଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ବଏଲେ, ଆର୍ ରାଧା ନିକେ କାଣା କେ ଯିମି? ଆମେ ତ ଦୁଇ ଲୋକ ପତି ପତ୍ନୀ ହେ ରହେ ନା। ମାମୁଁ, ଯାଏ ବିଶ୍ୱାସ ଲାଗଲା କି ନାଇଁ, ହେତେ ପ୍ରକୃତ ଆମର ଦୂତୀ ବୋଲି। ହଁ, ଯେ ଲାଗଲା। ଯେ ଲାଗଲା। କଥା। ଆରୁ ତମର ନା ଆମର ମନ ନାଇଁ। ବଏଲେ ମୁଇଁ ଜାନିଛେଁ, ମତେ ବଏଲେ କରସି। ଆର୍ ରାଧାକେ ବଏଲେ ଆମା, ମାମା, ମାମା, ମାମା। ଆଇଁ, ଆଇଁ। ଆମା, ମାମା। ତମେ ତ ମାମା, ମାମା। ଆର୍? ମାମ ବୋଲେ ବୁଝିଲ? ନି ବୁଝିନି। ମାମ ବୋଲେ ବଡ଼ ମା। ମୁଇଁ ବଡ଼ ମା। ଆର୍ ରାଧା ତ ଆମ୍ ଆମ୍ ଗୋ। ବୋଇଲେ ମୁଇଁ ବଡ଼ ମା ହେନି ନ। ହଁ। ଆ ଦେ, ଆମର ବଡ଼ ମା ପାର୍ଟି ଅଛୁ ଯେ। ଯା ଗୋ ବାବୁ, ରାଧା ନିକେ ଯିମି ଠିକ କଥା, ମୁଇଁ ଜାଣେ ବନେ ତାଣା ଦେଇ ପାରବ ହେତକି ହେଲେ କରିଦିଅ। ହଁ, ତମେ ଇ କଥା କହିଲେ କେତେବେଳେ ଯାଇ ସାରତ ନା ପହଞ୍ଚି? କେତେବେଳେ ଯାଇକିରି ଆସି ସାରତୁନ। ସତେ? ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ଆ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ବାବୁରେ, ଏବେର ମୋର ମନ ଟିକେ ଥୟ ଲାଗଲା, ଶାନ୍ତିରେ ରହିଲା। ମୋର ବି ମନ। ଦେ, ଦାନ୍ତ ଦେଖାଇ ଦେ। ମୋର ହାର୍ଟ ବେଶୀ ଚଲୁଥିଲା। ତତେ? ଧକ୍ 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 କବାଟ ଧକ୍ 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 ଧକ୍। ହେଲେ ସାମାନ ଦେଖବୁ, କେନ୍ତା ଗହ ଗହ ଲାଗୁଛି ଜାନବୁ ନାଇଁ, ଏତେ ସାମାନ ଦେଲାକେ ହଦରି ବୁଝି। ମାମୁଁ ଗୋ, ମୋର ରସିଆ ପିଲା। ମୋର ରସିଆ ପିଲା। ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ। ଆହା ମଧୁତିକା ଶୁଣ, ଆହା ମଧୁତିକା ଶୁଣ, ଲାଞ୍ଚ ଦେବି ତୋତେ ଅନେକ ଧନ ରେ। ରାଧାରାଣୀ ଦେ ମୋର ସୁଦନ ଦୁତିକା ଗୋ। ମାମୁଁ, ପିଲା ତ ଆନିଦେମି ବୋଲୁଛେ ନି। ହେଲେ ପିଲାକେ କାଣା କାଣା ମାଗମି ଜାନିଛୁ? କାଣା ଗୋ? ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଏ ଭାଇ, ଫିତା ମାଖୁଛନ୍ ତାଲି। ଇ 2026ରେ ମାଖୁଛନ୍। ମୁଇଁ। ହଇ ଗୋ, ଫିତା ବୋଇଲେ କାଣା? ମା, ଫିତା ବୋଇଲେ ରିବିନ ଫିତା। ଆଗ ଏବେ କାଲି ମିଲବାର ନାଇଁ। ଓ ଗୋ, ତୋର ରିବନ ଫିତା। ଇ କାଲ ମୁହାଁ ସବୁ ଜାନିଛେ। ମାମୁଁ ଗୋ, ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଇ ସିନ୍ଦୁର, କାଜଲ, ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଏ ବାବୁ। ଏ ମା, ତଲେ ଖାଲି ଲାଲ କରବୁ। ହଁ, ମୁଇଁ ଅଲତା ନାଇଁ ମାଗଲେ, ମୋର୍ ବୟସ ଗଲେ ବି ପଚରେ ଦେଖ ନା ଗୋ, ଘରୁ ବାହାରେ ନା ଗୋ, ନାଉଲ କିଟେ ହଉଛେ। ଏ ମା, ତଲେ ଖାଲି ଲାଲ ନାଇଁ କରୁ, ଉପରେ ବି ଲାଲ କରିଦେମୁ। ଲିପଷ୍ଟିକ ବି ଆନି ଦେବୁ? ହଁ, ହଁ। ଆନି ଦେବୁ ତ ଦେଖମି, ମା ପରେ ଖସୁଆ ପାଡ଼େ ଆନି ଦେମି ବସି। କାହିଁ ପାଇବୁ ଗୋ, ଭାଙ୍ଗ ଟାକର। ଏଡ଼କିଟା ଗୁଟେ ଆନି ଦେମି ଯେ ବର୍ଷ ସାରା ମାଖୁଥିବୁ ଖାଲି। ମା ଗୋ। ଏନ୍ତା କରିଦେମୁ। ଯେ ମାମୁଁ ଗୋ, ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଇ ସିନ୍ଦୁର, କାଜଲ, ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। ଆହା ମଧୁତିକା ଶୁଣ, ଯାହା କଲ ଆନି ଦେମି ମୋ ଧନରେ। ଆରୁ କିସ ମାଗୁ ମାଗ ଧନ ସଜନୀରେ। ଆରୁ କିସ ମାଗୁ କହ ଧନ ସଜନୀରେ। ମୁଇଁ ଜାଣା ବୋଲେ ତାଣା ଦେବୁ? ହଁ, ହଁ, ତମେ ଯାହା ବୋଲବ ତାହା ଦେମୁ। ଠିକ୍ ଅଛେ, ତୁମର ମୁଡ୍ କାଁ ବୋଲ ତ? ଆଗୋ, ଆମେ କାଇଁ ମୁଡ୍ ମୁଡା ଖାଇଯିମୁ? ତତେ ଦେଖଲା ମିତା ଲାଗୁଛେ, ପଚରେ ଦେଖ ତ ପଟେ ପାଇବୁ କାଁ ଯେ? ଗୋ, ମୁନୁଷ ମୁଡ୍ କିଏ ଖାଉଛେ? ତମେ ଜାଗା ବାବୁ, ହେତା ସୁଲାବାର ନାଇଁ, ଯାହିଁଟା ତାହିଁ ନାଇଁ କହେବୁ କାହିଁ ନା ଗୋ। ଯେ ରାଧାକେ ଆନିଦେମି ଠିକ୍ କଥା, ହେଲେ କେନେ ଥିବ? ଆଗୋ, ମୁଇଁ ହେ କଦମ ଗଛ ତଲେ ଥିମି। ହେନେ ତ ମଙ୍ଗଲା ବାଲା ମାନେ ଥିସନ୍। ମଙ୍ଗଲା ବାଲା। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କାଦ ତଲେ ଟାକିଥିମି ଧନ ରେ, ହେ ମୋର୍ ଦୂତୀ ଗୋ, ହେ ମୋର୍ ରାନୀ ରେ, ଧରି ଆନବୁ ରାଧିକା। ଆନ୍ତା ବାପା ଆନିଦେମି, ହେଲେ ମତେ ଧୋକା ଦେବନି ନା ଗୋ? ନାଇଁ, ନାଇଁ, ଧୋକା ନାଇଁ ଦେବୁ। ଆଗେ ହେଟାକେ କାଁ ଭାବସ ଗୋ? ସାମାନ ବି ଆନି ଦେବ। ଆମେ କେବେ ତମକେ ଠକିଛୁ? ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ଦୂତୀ ଗୋ, ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ଗେଲୁ ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ହେ କଦମ ତଲେ ଟାକିଥିମି